Hello guys, welcome to my new vlog. ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆଉ ଆଜି ହଉଛେ ଡିସେମ୍ବର 21 ତାରିଖର ଲାଷ୍ଟ ଗୁରୁବାର। ତ ଯେନ୍ଟା ଦେଖଲେ, ମୋର୍ କକା ଶଶୁର ଟୁକେଲର ରିଙ୍ଗ ସେରିମନି ଥିଲା, ସେଥିଲାଗି ଆମେ ଫାଷ୍ଟ ପାଲି ନାଇଁ ବସେଇ ପାରି, ନମ୍ବର ପାଲି, ଲାଷ୍ଟ ପାଲି ଇଟା ଗୁରୁବାର ସରବା। ତ ସେଥିଲାଗି ଇଟା ଆଜି ବସଉଛେନ୍। ଦେଖୁନ୍, ଇଟା ଟାଇମ୍ ହେଇଯାଇଥିଲା ନ ପୁରା, ହେଇଯାଇଛି ଇଟା 3:30 ହେଲାନ। ମୁଇଁ 3 ବଜେ ଉଠ୍ଥିନି, ଦୁଆର ଦୁରି ଅଜେଇ ଦେନି, ଆରୁ ଗାଧା ଫାଧା କରି କରି ଇଟା ଶାଢୀ ପିନ୍ଧିଛେ। ରେଡି ନି ହେବା ତାଲି, ରେଡି ହେସି ଆର୍ ପୂଜା କର୍ମା। ଚାଲୁ ଦେଖଉଛେ ଆପଣମାନକେ। ବହୁତ ଦିନ ହେଲା ବ୍ଲଗ ନାଇଁ ଛାଡିଥିଲି, ମାନେ କାଣା କରମି କାଣା ନାଇଁ ବୋଲି କରି ନାଇଁ ବ୍ଲଗଟା ପୋଷ୍ଟ ନାଇଁ କରିଥିଲି। ଆଜି ଲାଷ୍ଟ ଗୁରୁବାର, ତ ସେଥିଲାଗି ବ୍ଲଗଟେ ଏଇଟା ବନେଇ କରି କରୁଛେଁ। ବି ମୋର୍ ବ୍ଲଗକେ ୱେଟ୍ କରିଥିଲେ, ତ ସେମାନକେ ଦିଲନୁ ସରି କହୁଛେଁ। ଆଉ ଇ ବ୍ଲଗଟା ମୁଇଁ ପୋଷ୍ଟ କରମି, ଆପଣମାନେ ଦେଖବେ ଆଉ ବହୁତ ସାରା ଖୁସି ହେବେ ଆଉ ମତେ ବହୁତ ସାରା ଭଲ ପାଇବାର ଦେଖବେ। ଭିଡିଓକେ ଲାଷ୍ଟ ପତେ ଦେଖବେ, ସ୍କିପ୍ ନାଇଁ କରବେ। ଆର୍ ଭଲ ଲାଗଲା ବେଲେ ପ୍ଲିଜ ଲାଇକ୍, କମେଣ୍ଟ କରବେ ଆଉ ଆପଣମାନଙ୍କର ସାଙ୍ଗମାନଙ୍କର ସାଙ୍ଗେ ସେୟାର କରବେ ଆଉ ବହୁତ ସାରା ଭଲ ପାଇବାର ଦେବେ। ତ ଚାଲୁନ୍, ମୁଇଁ ଆଜ୍ ପାଉଡର କ୍ରିମ୍ ଟିକେ ଲଗାସି ଆର୍ ପୂଜା କର୍ମା। କେନ୍ତା ପୂଜା କରୁଛେଁ କାଣା ନି, ଗୁରୁବାର ମାଣବସା, ତ ଆପଣମାନକେ ଦେଖଉଛେଁ। ତ ଚଲ। ଦେଖୁନ୍, ଇଟା ଗୋବର ଦୁଇ ଗୁଲାକେ ଜଗନ୍ନାଥ ବଲରାମ ବୋଲିକରି ମୁଇଁ ଇଟା ପୂଜା କରମି। ଆରୁ ଜାଗର ଜାଲି କରି କଲଶ ଥାପି କରି ଲକ୍ଷ୍ମୀ ମାକେ ଇନୁ ଏଖା ପୂଜା କରିନେମି। ଝୁଟି ମାନେ କାଟି ଦେଇଥିନି ଇନୁ କାଲିନୁ, ଝୁଟି କାଟର ଭିଡିଓ ନାଇଁ ଦେ। ତ ଦେଖୁନ୍, ଇଟା ଧୂପ୍ ଲୁଟା ଫୁଲ୍ ଦେମି, ଧୂପ୍ ଦୀପ୍ ଦେଇକରି ଲକ୍ଷ୍ମୀ ମାକେ, ଜଗନ୍ନାଥ ବଲରାମକେ ବାହାରୁ ଏକା ବନ୍ଦି ତେଲ୍ ନେମି ଘରକେ, ତାପରେ ଲକ୍ଷ୍ମୀ ଖଟଲି ଉପରେ ବସେଇ କରି ପୂଜା କରମି। ତ ଇଟା ଏକା ଶିଖିଛେଁ ମୋର୍ ମା, ମୋର୍ ଶାଶୁ ନୁ ଏନ୍ତା କରସନ୍ ବୋଲିକରି ଦେଖିଛେଁ। ଜାଗର କଲସ୍ ଥାପଲାଟା ନାଇଁ ଆନେ ତାଲି, ସେଟା ଉଁକିଆ ହେଲେ ଆନମି। ସିଆଡ଼େ କଲସ୍ ଥାପିଥିବ, ଜାଗର ଢାବିଥିବ, କବାଟ ଦେଲେ କାଁ ଲାଭ? ଦେଲେ କବାଟ ମେଲା କରିଦେଇଛେଁ। ଇଆଡ଼େ ଆଜ୍ଞା ଶୁଇଥିଲେ, ଥଣ୍ଡା ଯେନ୍ ତୁଳେ ଲାଗୁଥିଲା ଯେ ନାଇଁ କହନ। କବାଟ ଦିଅ ବୋଲିଥିଲେ ଯେ ନାଇଁ ଦିଆଯାଏ ବୋଲି କହନି, ଆର୍ ନାଇଁ ଦି। ତ ଇଟା ମୁଇଁ ଅଏଲା ହଲ୍ଦି ମାନେ ଗୁଦାନି ଲକ୍ଷ୍ମୀ ମାକେ, ମାନ ଭରନି, ଆର୍ ଗୁଆ ତିନ୍ ଗୋଟି ଇଟା ରଖୁଛେଁ। ତ ଏନ୍ତା ଏକା କରସୁଁ, ଚଉଲ୍ ଭରୁଛେଁ ମୁଇଁ। ଧାନ୍ ଭରସ ଯେ ଧାନ୍ ନି ଭରି ଚଉଲ୍ ଏକା କରସୁଁ ଆମ ଘରେ। ତ ଚଉଲ୍ କରବ ବୋଲିକରି କହେଲାକେ ଇଟା ଚଉଲ୍ ଭରିଛେଁ। ଧୂପ୍ ଲୁଟା ଦେନି ଆର୍ ମୂଲା ଦେଇଛେଁ। ଭାଜି ଶାଗ୍ ନାଇଁ ପେରି ଯେ ତ ନାଇଁ ଦେର୍। ଭାଜି ଶାଗ୍ ପାଇଥିଲେ ବି ଦେଲେ ବି ଆର୍ ଖୁବ୍ ଭଲ୍, ସେଟାକେ ନେଇକରି ଭୋଗ ରାନ୍ଧବ ଆରୁ ଖାଇବ ବୋଲେ ସେଟା ପ୍ରସାଦ ଭଲିଆ ଭଲ୍ ଇଟା ହେସି। ତ ହେନ୍ତାରେ ମୁଇଁ ଇଟା ଧାନ୍ ବେନି ଗୁନ୍ଥଲାଟା ମାନକେ ଦେନି। ନମସ୍ତୁତେ ମହାମାୟେ ଶ୍ରୀପୀଠ ସୁରପୂଜିତେ, ଶଙ୍ଖ ଚକ୍ର ଗଦାହସ୍ତେ ମହାଲକ୍ଷ୍ମୀ ନମସ୍ତୁତେ। ନମସ୍ତେ ଗରୁଡ଼ାରୂଢ଼େ କଳାସୁର ଭୟଙ୍କାରୀ, ସର୍ବ ପାପ ହରେ ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ଆଜ୍ଞା ଲାଗି ରାନ୍ଧିନି ଭାତ୍ ଆରୁ ମୁଗ୍ ଡାଏଲ୍। ଇନେ ଆଲୁ ଆରୁ କୁବିକେ ଭାଜି କରି ରଖିଦେଇଛେଁ। ଆର୍ ଆମ୍ମା ଏବେ ଘାଟୁଛତ୍ ପିଠା ଜତନି। ଏଟା ଖିରି ବସିଛେ କମ୍। ମଡ଼ା ଇ ଚାଉଲ୍‌କେ ଇଟା ଘାଟବାରଟା ନି କେଁ ପୁର୍ ଖୁବ୍ କଷ୍ଟ ଲାଗ୍ସି, ହେଥିଲାଗି ଦୁଇ ଜଣ ହେସୁଁ ଆର୍ ଘାଟସୁଁ। ଚୁଇଲେ ଘାଟଲେ କେଁ ଚୁଲଚୁଲା ବି ଉଦରି ଯାଏତା, ହେଥିର୍ଲାଗି ଗ୍ୟାସ୍ ନେ ଆମେ କରସୁଁ। ଇଟା ଆରୁ ମଡ଼ା ବନେଇ ଦଉଛେଁ। ଇଟା ଭାତ୍ ଭରିଦେନି, ଆଜ୍ଞା ଲାଗି ମଡ଼ା ଚାର୍ ପାଞ୍ଚଟାକେ ସିଝେଇ ଦେନି, ସେମାନେ ନେଇକରି ଖାଏବେ ବୋଲିକରି। ପୂଜା କରବ, ଘରର୍ ଲୋକ୍ ଗୁଟେ ନି ଖାଏଲେ ଭଲ୍ ନି ଲାଗେ, ହେଥିଲାଗି ଇଟା ସକାଲ୍ ହେଇଯାଇଥିଲା ନ, ଯେ ଇଟା ଲକ୍ଷ୍ମୀକେ ଝୁଣା ଟିକେ ଦେବାର୍ ଲାଗି ଜୁଏ ଧରାନି। ଜୁଏ ତ କାହାକେ ଗୁରୁବାର ଦିନେ ମାଗିନି ଯାଉଁ, ଆମେ ତ ଗ୍ୟାସ୍‌ରେ ଇଟା କରସୁଁ, ହେଥିର୍ ଲାଗି ନିକେଁ ଇଟା ନିଜେ ଜୁଏ ଧରାନି, ନଡ଼ିଆ କାତି ମନକେ ଦେଇକରି ଆର୍ ଇଟା ଝୁଣା ଦଉଛେଁ ମା'କେ ବାର ଦୁଆରେ। ମଡ଼ାମଡ଼ି କରି ସାରଲା ପରେ ଇଟା ପନା ଦେଇକରି ନିକେଁ ଖିରି ଆର୍ ମଡ଼ା ପିଠାକେ ପାଏନ୍ ଛଡ଼ାମି। ତ ଦେଖୁନ୍, ଜେସି ଆଜି ପୂଜା କରମି ବୋଲେ ସେ ମୋର୍ ପଛେ ପଛେ ଲାଗିଛେ। ଶାଗ୍ ଏବେ ରାନ୍ଧିଛେଁ ଇଟା। ଆରୁ ଇଟା ହଉଛେ ଆମର୍ ଖଟା ବନି। ଭଗବାନକେ ଇଟା ଡାଏଲ୍ ଦେଇଛୁଁ, ଅରୁଆ ଭାତ୍, ଭାଜି ଶାଗ୍ ଆର୍ ଖଟା ଟିକେ ଭୋଗ ଲଗା। ଇଟା ଲକ୍ଷ୍ମୀ ମା'କେ ମୁଇଁ ଭୋଗ ଲଗାନି, ଆର୍ ଇ ଭିଡିଓକେ କାଲକେ ତକ୍ କଣ୍ଟିନ୍ୟୁ କରମି। ଇଟା ହଉଛେ ଶୁକ୍ରବାର ଦିନ, ଯେନ୍ଟା କି ଆମର୍ ସାନ୍ ବାପା ଘରେ ଗୁଣା ପକାବାର ଥିଲା, ତ ଯାଇଥିନୁ, ରାନ୍ଧା ବାଢ଼ା କର ବୋଲିଥିଲେ, ହେଲେ ଆମେ ନାଇଁ ରାନ୍ଧିନ, ନେଇ ରାନ୍ଧନ, କେତେ ରାନ୍ଧି କରି ଖାଇମୁ ବଇନ। ଇଟା ଗୁଣା କୁଟୁଛନ୍ ମା, ବଇନକେ ଟିକେ ସୁଟିଂ କରିଦିଅ ବଇନି। ସୁଟିଂ କରବାର୍ ଲୋକ୍ ବି ନି ଥେ, ହେଥିଲାଗି ଟିକେ ଡାକନି ଆର୍ କରିଦିଅ ବଇନି। ସେମାନେ ଏକ୍ଜାମ୍ ଦେଇ ଯିବାର୍ ଥିଲା ତ ପଢୁଥିଲେ। ଇଟା ମାକେ ଡାକୁଛ, ବଡ଼ମା ଦେଖ ଟିକେ ବଏଲାକେ ଇଟା ହଲ୍ଦି କୁଟା ହଉଛେ, ଯୋଗ୍ ହଲ୍ଦି। ଆଉ ଇଟା ମୁଇଁ ସେ ଆମର୍ ଶୁଭ କମ୍ବନେ ଗାଡ଼ବାର୍ ଲାଗି ନି କେଁ ଯୋଗ୍ ଡେଲି ନେ ହଲ୍ଦି ସାତ୍ ଗଏଁଠ୍ ଛାଁଟ୍ ଛାଁଟ୍ଟା ରାମପତ୍ର କେ କରି ମୁଇଁ ବାନ୍ଧୁଛେଁ। ଆରୁ ରଖିଦେମୁ ଇଟା, ସେ ଭାଇ ମାନେ ଯାଇଛନ୍ ଆନି ଶୁଭ କମ୍ବ। କେତେଟା ଆମ୍ ପତର୍? ଦୁଇଟା ଆର୍ ହଲ୍ଦି ଗୁଟେ। ସାତଟା ଆମ୍ ପତର୍ ଆରୁ ସାତଟା ହଲ୍ଦି ଗଏଁଠ୍। ଇଟା ଶୁଭ କମ୍ବନେ ଆମେ ବାନ୍ଧି। ଡେଲି ଆନିଛେ, ଆର୍ ଆଇଲେ ଗାଡ଼ମୁ। ବାମୁନ ଆଇବା। ବାମୁନ ଆଇବା। ନାଇଁ, ବାମୁନ। ହଏ, ମୁଇଁ ଧରସି, ମୁଇଁ ନାଇଁ ଧରେ। ମୁଇଁ ଧରେ, ମୁଇଁ ନାଇଁ ଧରେ ଯେ ମୋର୍ କକା ଶ୍ୱଶୁରର୍ ବୁହେନ୍‌କେ ବିହା କରସୁଁ। ହଏ, ହେନ୍ତା ବୋଲସି। ମୋର୍ ବାପାର୍ ନାଁ ଯାଉଛେ ଯେ, ମୁଇଁ ନାଁ ନାଇଁ ଧରେ। ହଁ। ହଲ୍ଦି କୁଟୁଛେ, ମୋର୍ ମା କୁଟଲେ ମୁଇଁ ଛାନୁଛେ, ଛନକୁଛେ ବଲେ। ଇଟା ମୋର୍ ବୁହେନ୍ ରିଙ୍କିକେ ବିହା କରବାଟା କେତେ ତାରିଖ? ଫେବୃଆରୀ 4 ତାରିଖ ଅଛେ କି ନି? ସେଥିର୍ ଲାଗି ଇଟା ଆଜି ଗୁଣା ପକା ହଉଛେ। ଇଟା ସୁଝେଇ କରି ଚାର୍ ଜଣକେ ସୁଝା ହେଇଥିଲା, ତ ମା କୁଟି ଆମ୍ ପତର୍ ଆର୍ ଆମର୍ ହଲ୍ଦି, ଗୁଟା ହଲ୍ଦିକେ ବାନ୍ଧମି ଶୁଭ କମ୍ବନେ ଗାଡ଼ବାର୍ ଲାଗି। ଆର୍ ଇଟା ହଲ୍ଦି ଛନକି ଦଉଛେ। ଇ ହଲ୍ଦିଟା ଆମର୍ ସବୁ ପୂଜା ବିଧିରେ ଆମର୍ ଦେବତା ପୂଜା ମାନକେ ଲାଗ୍ବା। ଆରୁ ଗାଁ ମାନକେ ଇଟା ଦିଆଯିବା। ଆର୍ ସମସ୍ତେ ବନ୍ଧୁବାନ୍ଧବ ମାନକେ ଇଟା ଦିଆଯାଏସି। ଗୁଣା ପକାଲେ ଯାଇକି ଆମର୍ କିଛି ଶୁଭ କାର୍ଯ୍ୟ କରାଯାଏସି। ସାନ ବାପା ଉପରକେ ଯାଉଁ, କେନ୍ତା କରିଛ ଯେ ଇଟା କାଲି ବି ଲକ୍ଷ୍ମୀ ବସାଲାଟା ଝୁଟି କାଟିଛ। ଥଣ୍ଡା ଲାଗୁଛେ, ଛାଡ଼ି ହେଲା ନାଇଁ, ଉପରକେ ଯିମା। କାଁ କରୁଛ? ତୁଲସୀ ଗଛ୍ ହେଟା ପୂଜା କରବାର୍ ଲାଗି ଇନେ ଷ୍ଟେଜ୍ ବନିଥିଲା। ସେକେଣ୍ଡ ଇଟା ଡାଇନିଂ ଏରିଆ। ହେଁ? ଇଟା ଡାଇନିଂ ଏରିଆ କରାହେଇଛେ। ଇଟା ବେସିନ୍ ହାତ୍ ଧୁଇବା ଲାଗି। ଇ ଘର୍ ନ ଲୋକ୍ ନାଇଁ ବୋ, ହେଥିର୍ ଲାଗି କିଏ ବି ନାଇଁ ଆସ୍ବା। ଇଟା କିଚେନ୍। ମୋର୍ ବହେନ୍ ଆଏବା, ମୋର୍ ଦିଅରର୍ କନିଆ ବଲେ ଇନେ ରାନ୍ଧବା ଉପରେ। ଆର୍ ମୋର୍ ସାନ୍ ଶାଶୁ ସେନେ ରାନ୍ଧବି ତଲେ। ବଢ଼ିଆ ରେ ସଜେଇଛ ଘରକେ ପୁରା। ଟୁକେଲ୍ ବିହା କରୁଛ ହେଲେ ନାଇଁ କେଁ? ଟୁକେଲ୍ ବିହା କଲା ଏନ୍ତା ନି, ପିଲା ବିହା କଲା ଏନ୍ତା କରୁଛ ଘରେ। ସବୁ ଯେନ୍ ପିଲାର୍ ଲାଗି ବହ ଆନଲେ ଯେନ୍ତା ଘର ଦୁଆର ନି ସଜା ସକେ, ହେନ୍ତା କରୁଛ। ଟୁକେଲ୍ ବିହା କଲା ଲୋକ୍ ଯୌତୁକ ପତର ଦେମି କି କାଣା ଦେମି ବୋଲି କରସତ୍, ହେଲେ ମୋର୍ ସାନ ବାପା ଘରେ ଟୁକେଲ୍ ବିହା କଲା ଏନ୍ତା ସବୁ ଘର ଦୁଆରକେ ଚକାଚକ କରି ସଜେଇ ଦେଇଛନ୍। ଏଟା କିଚେନ୍। କିଚେନ୍ ପରେ ଏଟା ଗୁଟେ ଗେଷ୍ଟ ରୁମ୍ ଭଳିଆ ଛୋଟ ଭଳିଆ କରାହେଇଛେ। ଭିତର ଆଡ଼େ ବି ଅଛେ କ୍ୱାର୍ଟର। ଏଟା ଖଟ୍ ଦୁଇଟା ଦଶା ହେଇଛେ। ଏଟା ଅଛେ ଆମର୍ ଟଏଲେଟ୍। ଏଟା ଉପରଟା ତଲେ ଅଛେ, ତାପରେ ଗୁଟେ ତଲେ ଅଛେ ଗୁଟେ, ତାପରେ ବାହାର ଆଡ଼େ ଅଛେ ଗୁଟେ। ସେଟା ବାହାରେ ଆଉଟ୍ ସାଇଡ୍ ଲୋକମାନେ ଆସଲେ ଏଟା କରବାର୍ ଲାଗି। ଇଆଡ଼େ ଅଛେ ଯେ ଇଆଡ଼େ ଲକ୍ କରିଦେଇଛେ, ପୁରା ଏଟା ବନ୍ଦ କରିଦେଇଛେ। ଏଦେ ଏଇଟା ମୋର୍ ବହେନ୍ ଖୋଲିଦେଲା କେ। ଇଟା ସେ ମୋର୍ ଭାଇ ଦେଲା ଟେଡି। ଉପରେ ରଖା ହେଇଛେ। ଇଟା ଧରି ସାଙ୍ଗେ ଧରି କରି ଶୁଇବା ବୋଲି ଦେଲା କେ ବିଚରା ତାକେ ଉପରେ ରଖି ଦେଇଛତ ରେ। ହେଁ? ଇଟା ଡେସ୍କଟପ୍ ମାନେ ରଖିଛ, ଢାକି ଢୁକା ଦେଇଛ ସେ ଭାଇ। ଇଟା ଫ୍ରିଜ୍ ମାନେ ଅଛେ ସିଢ଼ି କ୍ୱାର୍ଟରରେ। ତ ଇଟା ଚକଚକେଇ ଦେଇଛତ ପୁରା ବହ ଆନଲା ଭଲିଆ। ଇଟା ଟୁକେଲ୍ ବିହା କଲା ଭଲିଆ ନାଇଁ, ସେ ବହ ଆନଲା ଭଲିଆ କରିଛତ ପୁରା। ଆରୁ ବାହାରର ଭିଉ ଟିକେ ଆପଣମାନକେ ଦେଖେଇ ଦଉଛେଁ ଇଆଡ଼େ। ସକାଲୁ ନିକେ ଉଠିନି, ଗାଧି ଗୁଧା କରି ଆଜ୍ଞାକେ ଭାତ ରାନ୍ଧଦେନି, କପଡ଼ା ଲତା ମାନେ ବୁତରେଇ ଥିନି, କାଚି ତିଆର ଯାଇଥିନୁ 6 ବଜାନୁ। ତ ସେଟା ଆସ୍ନି, କାଚି କୁଚା ଦେନି, ଆର୍ ମା ବାପା ଗଲେ ଗୁଣା ପକେଇ, ମୁଇଁ ଦୁକାନେ ରହିନି, ଦୁକାନ ତ ଛାଡ଼ି ନି ହୁଏ ହେଥିର୍ ଲାଗି। ତ ମୁଇଁ ସେନର୍ ଭିଡ଼ିଓ ଦେଖେଇ ନାଇଁ ପାରିନି ନ, ଏତ୍କି ଏଖା ଦେଖେଇଥିନି, ଗୁଣା କୁଡ଼ି ଦେନି। ମୁଇଁ ଖାଲି ସେମାନେ ପୂଜା କଲେ, ପୂଜା କରବାରଟା ମୁଇଁ ନି ଦେଖେଇ ପାରନି। ତ ଚଲବା, ମୋର୍ କାମ୍ ଯେତ୍କି ଥିଲା ହେତ୍କି କରିଦେନି। ତ ଆପଣମାନକେ ଖାଲି ଦେଖେଇ ନି ପାରନି ସେଟା ଏଖା। ତ ଉପରକେ ଯାଉଁ, ଉପରେ ଟିକେ ଖରା ପଉଛେ, ଥଣ୍ଡାର ମଜା ଟିକେ ନଉଁ। କୁହୁଡ଼ି ବି ଢାକି ଦେଇଥିଲା ଯେ ଭଲ୍ କରି ଆମର୍ ପାହାଡ଼ ବି ଦେଖା ନି ଯାଉଥିଲେ। ପାଖେ ପାହାଡ଼ ଅଛେ, ଚଚଡ଼ା ଅଛେ, ବନ୍ଧ ମାନେ ବି ଭଲ୍ ଅଛେ। ଉପରୁ ପୁରା ମସ୍ତ ଦେଖା ଯାଏସି। ତ ଇଟା ମୁଇଁ ଉପରକେ ଯାଉଛେଁ ହେଥିର୍ ଲାଗି। ତ ଭିଡିଓକେ ମୁଇଁ ଏନେ ଏଣ୍ଡ କରୁଛେଁ। ବହୁତ ସାରା ଭଲ୍ ପାଇବାର ଦେବେ ମତେ ମୋର ଭିଡିଓକେ। ଆଉ ନେକ୍ସଟ ଗୁଟେ ଭଲ୍ ଭିଡିଓ ଆପଣମାନଙ୍କର ଲାଗି ନେଇକରି ଆସ୍ମି। ସେତ୍କି ଟାଇମ୍ ତକ୍ ବାଏ। ଜୟ ମା ସମଲେଇ, ଜୟ ଜଗନ୍ନାଥ। ଭଲରେ ଥିବେ ଆପଣମାନେ, ଆପଣମାନଙ୍କ ପରିବାର ସାଙ୍ଗେ ଖୁସିନେ ରହିବେ, ମସ୍ତନେ ସ୍ୱସ୍ଥନେ ରହିବେ। ତ ସେଟା ଏଖା, ଚାଲ ବାଏ, ଦେଖା ହେମା ନେକ୍ସଟ ନୂଆ ବ୍ଲଗ୍‌ନେ। ବାଏ। ସେ ପାଖେ ଅଛେ ଆମର୍ ଘର୍, ଏଇ ସାଇଡ୍ ଆଡ଼େ। ଟିକେ ଦୁରିଆ ପଡ଼୍ସି, କେତେ କିଲୋମିଟର ନାଇଁ ହେଲେ ବି 500 ମିଟର ପଡ଼ିଯିବା, ହାଫ୍ କିଲୋମିଟର ପଡ଼ିଯିବା। ବରଗଛ ପୁରା ଏଟା କ୍ରିଷ୍ଟାଲ ଉପରେ ଅଛେ।